Hello everyone, welcome to our channel Maths Beginning. ଆଜି ଆମେ ବହୁତ ଇମ୍ପୋର୍ଟାଣ୍ଟ ଟପିକଟେ ପଢ଼ବାର୍ ଲାଗି ଯାଉଛୁଁ, ଯେନ୍ଟା କି ହଉଛେ ମେଜରମେଣ୍ଟ, ଯେନ୍ଟା କି ମାପ କରିବା ବୋଲସନ୍ ଓଡ଼ିଆରେ। ଆପଣମାନକେ ଇ ଟପିକରେ ବହୁତ କିଛି ଶିଖବାର୍ ଲାଗି ମିଲବା, ଯେନ୍ଟା କି ଇଟା କନଫ୍ୟୁଜନ ବହୁତ ହେସନ୍ ଇ ଟପିକରେ। ତ ଆପଣମାନେ ଭଲସେ ଧ୍ୟାନ ଦେଇକରି ଇ ଟପିକକେ ଲାଷ୍ଟ ତକ୍ ଦେଖବେ। ତ ଦେଖୁନ୍, ମେଜରମେଣ୍ଟ ବେଲେ ଯେନ୍ଟା ମାପ କରିବାଟା, ଆମେ କାଣା କାଣା ମାପ କର୍ମା? ଲେନ୍ଥ, ଯେନ୍ଟା ଲମ୍ବ, ଲମ୍ବ ମାପ କର୍ମା। ତାପରେ ୱେଟ୍, ୱେଟ୍ ବେଲେ ଓଜନ, ଓଜନିଆ ଜିନିଷ ଯାହା ବି ମାପ କରବାର୍ ଅଛି। ଆଉ ଗୁଟେ ଅଛେ କେପାସିଟି, ଯେନ୍ଟା ବି ଆମକେ ଲିକ୍ୱିଡ ଟାଇପର, ଯେନ୍ଟା କି ପାଣି ମାପ କରବାର୍ ଅଛି, ପେଟ୍ରୋଲ ମାପ କରବାର୍ ଅଛି ବୋଲେ ଆମେ ଏନ୍ତା ମାପ କର୍ମା। ତ ଆପଣମାନକେ ଇନେ ଗୁଟେ ଚାର୍ଟଟେ ବନା ହେଇଛେ, ଯେନ୍ଟା କି ଆପଣମାନେ ଦେଖୁଥିବେ। ଇ ଚାର୍ଟର ଆକାରେ କାଣା କାଣା ୟୁଜ୍ ଅଛେ, ସେଟାକେ ଆମେ ଏକ୍ଜାମ୍ପଲରେ ବୁଝମା ଆଉ ବହୁତ ଭଲସେ ବୁଝମା। ତ ଇ ଭିଡିଓକେ ଆପଣମାନେ ଲାଷ୍ଟ ତକ୍ ଦେଖ। ତ ଆସୁନ୍, ଇ ଟପିକକେ ଆମେ ଷ୍ଟାର୍ଟ କର୍ମା। ତ ଦେଖୁନ୍, ଇନେ ମୁଇଁ ଗୁଟେ ଚାର୍ଟଟେ ବନେଇଛେଁ। ଆଉ ଇନେ କାଣା ହେଇଛେ? ଇନେ ଇଣ୍ଟୁ ହଉଛେ, ଇନେ ହରଣ ହଉଛେ। ଇନେ କାଣା ଏଟା ଇଣ୍ଟୁ, ହରଣ, ଆର୍ ଇନେ ଷ୍ଟେପ୍ ମାନେ କାଣା ଯେ ମୁଇଁ ଆପଣମାନକେ ସବୁ ଡିଟେଲ୍ସରେ କହେମି। ତ ଦେଖୁନ୍, ଇନେ ମୁଇଁ ଯାହା ଯାହା ବି ଫର୍ମ ମାନେ ଅଛେ, ସବୁ ୟୁନିଟ୍ ମାନେ ଅଛେ, ସେମାନଙ୍କର ସର୍ଟ ଫର୍ମ ମାନେ ଲେଖିଛେଁ, ବଡ଼ ଫର୍ମ ନି ଲେଖି। km ବେଲେ ଏଟା କିଲୋମିଟର, kg ବେଲେ କିଲୋଗ୍ରାମ, kL ବେଲେ କିଲୋଲିଟର, ହେନ୍ତା hm ବେଲେ ହେକ୍ଟୋମିଟର, ହେନ୍ତା hg ବେଲେ ହେକ୍ଟୋଗ୍ରାମ, ଏଟା HL ବେଲେ ହେକ୍ଟୋଲିଟର। ତ ଇଟା ସବୁ ସର୍ଟ ଫର୍ମରେ ଲେଖା ହେଇଛେ। ଦେଖୁନ୍, ଆପଣମାନକେ ବିଗ୍ ୟୁନିଟ୍ରୁ ଯଦି ସ୍ମଲ୍ ୟୁନିଟ୍କେ ଯିବାର ଅଛେ, ବିଗ୍ ୟୁନିଟ୍ ବେଲେ ଇଟା ବଡ଼ ୟୁନିଟ୍, ଆର୍ ଇଆଡ଼କେ ଯେତେ ଯିମା ପଛକେ ଇଟା ସବୁ ସ୍ମଲ୍ ୟୁନିଟ୍। ବିଗ୍ ୟୁନିଟ୍ରୁ ସ୍ମଲ୍ ୟୁନିଟ୍କେ ଗଲେ ଆମେ ଇଣ୍ଟୁ କର୍ମା, into, into, into 10, into 10, into 10 ହେତେ ଯିବା। ଇନେ ମୁଇଁ ଲେଖିଦେଇଛେଁ ଇଣ୍ଟୁ 10, ଇଣ୍ଟୁ 100, ଇଣ୍ଟୁ 1000, ହେନ୍ତା ହେନ୍ତା କରି ଯିବାର ଅଛେ। ଯଦି ସ୍ମଲ୍ ୟୁନିଟ୍ ବେଲେ ଇଟା ଇଆଡ଼େ ସବୁ ସ୍ମଲ୍ ୟୁନିଟ୍ ଅଛେ। ଇ ସ୍ମଲ୍ ୟୁନିଟ୍ରୁ ଯଦି ବିଗ୍ ୟୁନିଟ୍କେ ଆସ୍ମା ବେଲେ divided by 10, divided by 100, divided by 1000 କର୍ମା। ଆର୍ ଇନେ ଦେଖୁନ୍, ଷ୍ଟେପ୍ ଲେଖିଦେଇଛେଁ। ଷ୍ଟେପ୍ ଲେଖିଦେଇଛେଁ ବେଲେ କାଣା ହେସି କି ଆମକେ କରଲା ବେଲେ କିଲୋମିଟରରୁ ମୁଇଁ ଭାବିନଉନ୍ ଡେକାମିଟର ତକ୍ ପଲେଇଗନି। ତ ଇନେ କେତେଟା ଷ୍ଟେପ୍ ଯାଉଛେ? ଦୁଇଟା ଷ୍ଟେପ୍। ବେଲେ 10 ଇଣ୍ଟୁ 10 କଲେ 100 ହେବା। ହେତେ ଟାଇମ୍ ବର୍ବାଦ ନି କରିକରି ଆମେ ଡାଇରେକ୍ଟ କରିଦେମା। ଦୁଇଟା ଷ୍ଟେପ୍ ଯାଉଛେ ବୋଲେ ଡାଇରେକ୍ଟ 100 କରିଦେମା ବେଲେ ସେ ଉତ୍ତରକେ ଆମେ ପହଞ୍ଚି ଯିମା। ତ ସେଥିର ଲାଗି ଆମେ ଚାଲୁନ୍, ଇଟାକେ ଆମେ ଏକ୍ଜାମ୍ପଲରେ ବହୁତ ବଢ଼ିଆ ହିସାବେ ବୁଝମା। ଇନେ ଦେଇଛେ 1 କିଲୋମିଟର ସମାନ କେତେ ସେଣ୍ଟିମିଟର ଦେଇଛେ। ତ ଦେଖୁନ୍, ଇନେ କିଲୋମିଟର କେନେ ଅଛେ? ଇନେ ଅଛେ 1 କିଲୋମିଟର। ତ ମତେ ସେଣ୍ଟିମିଟରକେ ଯିବାର ଅଛେ। କେତେ ଦୂର ଯିବାର ଅଛେ? ସେଣ୍ଟିମିଟର। ବେଲେ 10 ଗୁଣନ 10 ଗୁଣନ 10 ଗୁଣନ 10 ଗୁଣନ 10 ଗୁଣନ ମତେ ପାଞ୍ଚ ଥର କରବାର ଅଛେ। ମୁଇଁ ଡାଇରେକ୍ଟ ମୁଇଁ କାଁ କରିଦେମି? ଫାଇଭ୍ ଷ୍ଟେପ୍ ବେଲେ ଇଣ୍ଟୁ 1,00,000 କରବାର ଅଛେ ତାର ଅର୍ଥ। ତ ମୁଇଁ କାଁ କରମି ନେ, 1 ଗୁଣନ 1,00,000 କରିଦେମି। ଯେତେବେଲେ 1,00,000 କରିଦେମି, ଆରୁ ଯେନ୍ ସଂଖ୍ୟା ବି 1 ସାଙ୍ଗେ ଗଣନା ହେସି, ସେହି ସଂଖ୍ୟା ହେସି ନ। ତ ଇନେ 1,00,000କେ 1,00,000 ସେଣ୍ଟିମିଟର ଏକା ହେଇଯିବା। ତ 1 କିଲୋମିଟର ସମାନ 1,00,000 ସେଣ୍ଟିମିଟର ହେଇଯିବା। ତ ଆସୁନ୍, ଆମେ ଇଟା ଆଉ ଗୁଟେ ଏକ୍ଜାମ୍ପଲରେ ବୁଝମା। 1 ମିଲିମିଟର ସମାନ କେତେ କିଲୋମିଟର? ଇଟା ଦେଖୁନ୍, ଇଟା ସ୍ମଲ୍ ୟୁନିଟ୍ରୁ ବିଗ୍ ୟୁନିଟ୍କେ ଯାଉଛୁଁ। ତାର ଅର୍ଥ ଇନେ ଆମେ ଡିଭାଇଡ୍ କର୍ମା, 10 ଡିଭାଇଡ୍ କର୍ମା, ନାଇଁ ତ 100, ନାଇଁ ତ 1000 ଡିଭାଇଡ୍ କର୍ମା, ବା ଆଉ ବି କିଛି ଅଛେ। ତ ଇଟା 1 ମିଲିମିଟର ବେଲେ ପହଲା 1 ଲେଖୁନ୍, ଇନେ ଡିଭାଇଡ୍ କରବାର ଅଛେ, କିଲୋମିଟରକେ ଯିବାର ଅଛେ। ମିଲିମିଟର ଦେଖୁନ୍, ଇଟା ହଉଛେ ମିଲିମିଟର, ଆର୍ ମତେ ପହଞ୍ଚିବାର ଅଛେ କିଲୋମିଟରକେ, ସ୍ମଲ୍ ୟୁନିଟ୍ରୁ ବିଗ୍ ୟୁନିଟ୍କେ। ଇଟା କେତେଟା ଷ୍ଟେପ୍ ଅଛେ ଦେଖୁନ୍। ଏନ୍ତା ଏନ୍ତା କଲେ ଏତେ ଦୂର ତକ୍ ଆସଲେ ଇନେ ଛଅଟା ଷ୍ଟେପ୍ ହେବା। ତ ଛଅଟା ଷ୍ଟେପ୍ ବେଲେ ଇନେ 10,00,000 କରବାର ଅଛେ ମତେ। ତାର ଅର୍ଥ 1, 2, 3, 4, 5, 6। ଛଅଟା କରିଦେମି ବେଲେ ଇଟା 10,00,000 ହେଇଯିବା। ତ ଇଟା ଏକା ସେଟା ହେଇଯିବା, 1 ମିଲିମିଟର ସମାନ 1/10,00,000 କିଲୋମିଟର ହେଇଯିବା। ଆସୁନ୍, ଇଟାକେ ଆମେ ଆଉ ଏକ୍ଜାମ୍ପଲରୁ ବୁଝମା। 5 କିଲୋଗ୍ରାମ ସମାନ କେତେ ଗ୍ରାମ ହେବା? ଦେଖୁନ୍, ଇଟା ବିଗ୍ ୟୁନିଟ୍ ହେ 5 କିଲୋଗ୍ରାମ, ଆମେ ସ୍ମଲ୍ ୟୁନିଟ୍କେ ଯାଉଛୁଁ ବେଲେ ଇଣ୍ଟୁ କରବାର ଅଛେ ଆମକେ। ତ ଦେଖୁନ୍, ଇନେ କିଲୋଗ୍ରାମ ଇନେ ଅଛେ, କିଲୋଗ୍ରାମରୁ ଆମକେ ଯିବାର ଅଛେ ଗ୍ରାମକେ। 1, 2, 3, ବେଲେ ଆମକେ ତିନଟା ଷ୍ଟେପ୍ ଯିବାର ଅଛେ। ତିନଟା ଷ୍ଟେପ୍ ବେଲେ 1000 ଇଣ୍ଟୁ କରବାର ଅଛେ। ତ ଦେଖୁନ୍, ଇନେ 5 ଲେଖନି, ଇଣ୍ଟୁ 1000 କରମି ବେଲେ 1000 ଗୁଣନ କରିଦେମି। ତ ଇଟା କାଣା ହେଇଯିବା? 5000 ଗ୍ରାମ ହେଇଯିବା ଇତାର ଆନ୍ସର। ତ ଆସୁନ୍, ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ଦେଖୁନ୍। 10 ମିଲିଗ୍ରାମ, କାଣା ଅଛେ ଇଟା? 10 ମିଲିଗ୍ରାମ, ଇନେ ଅଛେ 10 ମିଲିଗ୍ରାମ। ଇଟା ସ୍ମଲ୍ ୟୁନିଟ୍ ହେ, ଆର୍ ମିଲିଗ୍ରାମରୁ ଆମକେ ହେକ୍ଟୋଗ୍ରାମକେ ଯିବାର ଅଛେ, ହେକ୍ଟୋଗ୍ରାମ ଇନେ ଅଛେ। ତ ଦେଖୁନ୍, ସ୍ମଲ୍ ୟୁନିଟ୍ରୁ ଯଦି ମତେ ବିଗ୍ ୟୁନିଟ୍କେ ଆସବାର ଅଛେ, ବେଲେ ମୁଇଁ କାଣା କରସି? ଡିଭାଇଡ୍ କରବାର ଅଛେ, ହରଣ କରବାର ଅଛେ। ତ ଇନେ କାଣା କରମି? 10କେ 10 ଲେଖମି, ଆର୍ ମତେ ହରଣ କରବାର ଅଛେ। ମିଲିଗ୍ରାମଟା ଇନେ ଅଛେ, ଆର୍ ମତେ ପହଞ୍ଚିବାର ଅଛେ ହେକ୍ଟୋଗ୍ରାମକେ। 1, 2, 3, 4, 5। ପାଞ୍ଚଟା ଷ୍ଟେପ୍ କରବାର ଅଛେ। ପାଞ୍ଚଟା ଷ୍ଟେପ୍ ବେଲେ 1 ଲାଖ। 1, 2, 3, 4, 5। ତ ଲାଖେ ଥିନ୍ ମୁଇଁ ହରଣ କରିଦେମି ବେଲେ କାଣା ହେବା? ଇଟା ସବୁ କଟିଯିବା, ଇନେ ଗୁଟେ ଶୂନ, ଇନେ ଗୁଟେ ଶୂନ କଟିଯିବା ବେଲେ 1/10,000 ଇଟାର ହେକ୍ଟୋଗ୍ରାମ ଆନ୍ସର ହେଇଯିବା। ଆସୁନ୍ ଆମେ ଆଉ ଦୁଇଟା ଏକ୍ଜାମ୍ପଲ୍ ନେଇକରି ଇଟାକେ ଆଉ ଭଲସେ ବୁଝମା। 9 ଲିଟର ଇକ୍ୱାଲ୍ ଟୁ କେତେ ସେଣ୍ଟିଲିଟର ବୋଲିଛେ। ଦେଖୁନ୍, ଇଟା ଲିଟର, ଲିଟର ଇନେ ଅଛେ ଲିଟର, ଆଉ ସେଣ୍ଟିଲିଟର ଇନେ ଅଛେ ବୋଲେ ଇଟା ବିଗ୍ ୟୁନିଟ୍ ହେ। ବିଗ୍ ୟୁନିଟ୍ ରୁ ଯଦି ମୁଇଁ ସ୍ମଲ୍ ୟୁନିଟ୍ କେ ଯିମି, ବିଗ୍ ୟୁନିଟ୍ ଯଦି ମୁଇଁ ସ୍ମଲ୍ ୟୁନିଟ୍ କେ ଯିମି, ବୋଲେ ଇଣ୍ଟୁ ମତେ କରବାର ଅଛେ। ତ ଦେଖୁନ୍, ଇନେ ମୁଇଁ 9 ଲେଖମି, ଇଣ୍ଟୁ ସେଣ୍ଟିଲିଟର କେ ଯିବାର ଅଛେ, ଇଟା ଲିଟର, ଇଟା ସେଣ୍ଟିଲିଟର, ତ ଇଟା 1, 2, ଦୁଇଟା ଷ୍ଟେପ୍ ଯିବାର ଅଛେ, ବୋଲେ ମୁଇଁ କେତେ ଇଣ୍ଟୁ କରମି? 100। ଇନେ 100 ଇଣ୍ଟୁ କରିଦେମି, ତ ଇନେ 900 ସେଣ୍ଟିଲିଟର ଆନ୍ସର ମୋର୍ ହେଇଯିବା। ତ ଆସୁନ୍ ଇଟା ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ବୁଝମା। 7 ସେଣ୍ଟିଲିଟର ଅଛେ, ଦେଖୁନ୍ ଇନେ ସେଣ୍ଟିଲିଟର ଇଟା, ଆଉ କେତେ ହେକ୍ଟୋଲିଟର ଅଛେ। ସେଣ୍ଟିଲିଟରରୁ ମତେ ଆସବାର ଅଛେ ହେକ୍ଟୋଲିଟର କେ। ତ ଇଟା ସ୍ମଲ୍ ୟୁନିଟ୍ ରୁ ବିଗ୍ ୟୁନିଟ୍ କେ ଯିବାର ଅଛେ ବୋଲେ ମୁଇଁ କାଣା କରସି? ଡିଭାଇଡ୍ ମାନେ କରସି। ଇଟା small unit to big unit divide ମତେ କରବାର ଅଛେ। ତ ମୁଇଁ କାଣା କରମି, ଇନେ 7 ଲେଖିଦେମି, ଆଉ ମତେ ହେକ୍ଟୋଲିଟର କେ ଯିବାର ଅଛେ, ତ ମୁଇଁ କାଣା କରମି, ଇଟା ସେଣ୍ଟିଲିଟର ରୁ ଡିଭାଇଡ୍ କରମି, 1, 2, 3, 4, ଚାରଟା ଷ୍ଟେପ୍, ଚାରଟା ଷ୍ଟେପ୍ ବୋଲେ 10,000 ଇନେ ଡିଭାଇଡ୍ ମୁଇଁ କରିଦେମି। ତ ଇଟା ହେଇଯିବା 7/10,000 ହେକ୍ଟୋଲିଟର ଆନ୍ସର। ଆପଣମାନକେ ଯଦି ଆମର ପଢ଼ାବାର ତରିକା ଭଲ୍ ଲାଗୁଛେ ବୋଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ଆର୍ ଆପଣମାନେ ଯେ କୌଣସି ଭିଡ଼ିଓ ମାନେ ପୂର୍ବଟା ନି ଦେଖି ବୋଲେ ସେଟାକେ ସବୁ ଦେଖିନୁନ୍, ଯେନ୍ଟା କି ଆପଣମାନକେ ବହୁତ କିଛି ଶିଖବାର୍ ଲାଗି ମିଲବା। ତ thank you everyone.